ହ୍ୟାଲୋ, ଜୁହାର, ଜୟ ମା ସମଲେଇ। ଆପଣମାନେ ବଢ଼ିଆ ଥିବେ, ମୁଇଁ ବି ବଢ଼ିଆ ଅଛେ। ତ ଦେଖିପାରୁଥିବ, ମୁଇଁ ରାତି 3 ବଜେ ଇଟା ବାହାରି ପଡ଼ିଛେଁ ଖଡ଼ିଆର ପନିପରିବା ଆନିଯିବା ଲାଗି ହୋ, ବିକବା ଲାଗି। ତ ଦେଖିପାରୁଥିବ, ଶୀତ୍ ବି କରୁଛେ, କାନେ ନାକେ ବାନ୍ଧେ, ଫିର୍ ବି ପବନ ଯାଉଛେ ନା ହୋ, ଶୀତ୍ ଗୁଟେ ନାଇଁ କରବା କେଁ। ତ ଦେଖିପାରୁଥିବ, ମୁଇଁ ପୁରା ଇଟା ଯାଉଛେଁ, ଇଟା ମାନେ ପୁଟୁପରା ତକ୍ ହେଲି ନା ଯେ ଜଣା ନାଇଁ। ତାପରେ ସେନୁ ଶାଗ୍ ସବଜି ନେଇକରି ପଲେଇ ଆସି। ତ ଦେଖିପାରୁଥିବ, ମୂଲା ଭାଜି, ସୋରଷ ଡାଲ୍, ଆଲୁ, ବାଇଗନ୍, କୁବି, ଟମାଟର। ତ ସେନୁ ଶାଗ୍ ସୁଗ୍ ବିକି କରି ଫିର୍ ପଲେଇ ଆସି ଦୁଆଝର୍, କେଁ କାଜେ ବୋଇଲେ ଦୋସା ଦୁଇଟା ନେବାର୍ ଥିସି। ତ ଦେଖିପାରୁଥିବ, ମୋରଟା ପାର୍ସଲ୍ କରି ମଗଉଛେଁ। ତ ଦେଖୁଛ, ଇଟା ମୋରଟା ବନୁଛେ, ଦେଖୁଛ ତ ଦାଦା ଦୋସା। ତ ସେନୁ ଫିର୍ ପଲେଇ ଆସି ମୁଇଁ, ମାନେ ପେଟ୍ରୋଲ ଟିକେ ନେଇଥି ତ ପେଟ୍ରୋଲ ପକେଇ ଦେସି। ଆରୁ ଦେଖୁଛ, ବାବୁର୍ ଲାଗି ବି କିଛି ଚକୋଲେଟ୍ ନେଇକରି ଆସୁଛେଁ। ତ ସେନୁ ପଇସା ପତର୍ ଦେଇକରି ଗଦବଦ୍ ପଲେଇ ଆସୁ ଏନ୍କେ। ତ ଜୁନା ପେନ୍ ପାଖେ ଦେଖିଥିବ ଖମା ଗାଡୁଛନ୍, ତ ଇଟା ମାନେ ଇଲେକ୍ଟ୍ରି ବାଲେ ଆର୍ ସେଟା ଗୁଟେ ତାକର୍ ଟ୍ରାକ୍ଟର ଆନିଛନ୍ ନା ହୋ, ଏନୁ ବାନ୍ଧିଛନ୍। ତ ଦେଖୁଛ, ଆମେ ଇଟା ମାନେ ୱେଟିଂ ନେ ଅଛୁଁ। ତାପରେ ସେନୁ ପଲେଇ ଆସୁଁ, ତ ଦେଖୁଥିବ ରାସ୍ତା ବନୁଛେ, ତ ଇଟା ମାନେ ପେନ୍ ମାରୁଛନ୍ ହୋ ରାସ୍ତାନ, ମାନେ ଡଷ୍ଟ ବେଶୀ ନାଇଁ ଉଡ଼ବା ବୋଲିକରି। ତ ସେନରୁ ଆମେ ଗଣାବାଲି ପହଞ୍ଚି ଯାସୁଁ, ତ ଦେଖୁଥିବ। ତାପରେ ସେନରୁ ଇଟା ଦେଖୁଛ ତ, ଇମାନକେ ଇନ ଛାଡ଼ି ଦେସି, ଆର୍ ମୁଇଁ ଯାଏସି ମିଠେଇ ଫିଠେଇ ଟିକେ କିଣମା ବଲସି ହୋ, କାଁଜେ ବୋଇଲେ ଜାଣୁଥିବ, ଗାଁ ଯାଉଛୁ ମାନେ ନି କରି ଯିବାଟା ଜରୁରୀ ହେ। ଜରୁରୀ ନି ନା ହୋ, ନିଜର ଖୁସି ହିସାବ ଥି ଆର୍। ତ କିଛି କିଣମା ଚାଲ, ଆମର୍ ଘର୍ ଲାଗି ବସନ୍, ତ ସେଟା କିଣାକୁଣି କରସୁଁ। ତ ସେନରୁ ଆମର୍ ଶାଶ୍ ଘର୍ ପହଞ୍ଚି ଯାସୁଁ। ତ ଆମର୍ ଦେଖୁଛ, ଆମର୍ ଶାଶ୍ ଘର୍ ବନୁଛେ। ତ ଇଟା ଆମର୍ ଗୁଡୁ କେନ୍ତା ମାନେ ରଡ୍ କେ ଧରଲା ଆରୁ, ତ ଦେଖିପାରୁଥିବ, ଏନ୍ତା ମାନେ ବନିଛେ ହୋ ଟୋଟାଲ। ଫିର୍ ସେନରୁ ପଲେଇ ଆସି ମୋର୍ ଗୁପଚୁପ୍ ଠେଲାକେ। ତ ଆଜିର୍ ଲାଗି ଭିଡିଓ ଏତ୍କି ହେ। ଚାଲ ଫିର୍ ଗୁଟେ ଭିଡିଓ ନ ଭେଟମା।